ଜୁହାର ସୁନ୍ଦରଗଡ଼ର ସୁନ୍ଦରୀମାନେ, ମୁଇଁ ଚୁମକି ୱେଲକମ୍ କରୁଛେଁ ଫେର୍ ଥରେ ମୋର୍ ଗୁଟେ ଛୋଟିଆ ମିନି ଭ୍ଲଗ୍‌କେ। ମୁଇଁ ତ ଭଲ୍ ଅଛେଁ, I Hope କି ତମେମାନେ ବି ଭଲ୍ ଥିବ, କାଏଁଯେ କି ଦଶରା ଚାଲିଛେ, ସମସ୍ତେ ତ ମାମୁଁ ଗାଁ ଯାଇଥିବେ, ଆଉ ମାମୁଁ ଗାଁନେ କିଏ ସେ ଖୁସି ନି ଥାଏ, ସମସ୍ତେ ବହୁତ ଖୁସିରେ ଥିସନ୍, ଆଉ ଛୁଆମାନକେ ତ ନି କହ, ସେମାନେ ତ ଆହୁରି ଖୁସି। ତ ଇଟା ଆମେ ଆସିଯାଇଛୁଁ କୁଚିଣ୍ଡା ଦଶରା ଦେଖବାର୍ ଲାଗି, ମେଢ଼ ଦେଖବାର୍ ଲାଗି, ବୁଲବାର୍ ଲାଗି, ଯେହେତୁ ଇନେ ବହୁତ ସୁନ୍ଦର ହେସି। ତ ଆମେ ଭାବଲୁଁ ଯାଉଁ ଟିକେ ଆମେ ବି ବୁଲି ଆସ୍ମା କୁଚିଣ୍ଡାନୁ, ଦେଖମା କେନ୍ତା ହଉଛେ, ଆଉ ସେ ରାବଣ ପୋଡ଼ି କେତେ ସୁନ୍ଦର ହଉଛେ। ତ ଚାଲୁନ୍ ଦେଖମା ପୁରା ଭିଡ଼ିଓ, ତ ମଜା ଲାଗ୍ବା। ତ ଇନେ ଏତ୍କି ଭିଡ଼, ଏତ୍କି ଭିଡ଼ କୁଚିଣ୍ଡା, ମୋର୍ ଛୁଆ ତ ପୁରା ଚାଲି ନି ପାରଲା, ସେ ତ ଛୋଟୁଟା, ତାକେ ପୁରା ଉପରେ ବସେଇ ଲାଗଲା କାନ୍ଧେ। ତ ଦେଖ, ଇନେ ବହୁତ ସୁନ୍ଦର ସଜା ହେଇଛେ ଲିଚୁ ଲାଇଟ୍‌ରେ, ସବୁଆଡ଼େ ପୁରା ବୁକ୍ ବାକ୍ କରୁଛେ, ବହୁତ ସୁନ୍ଦର ଦେଖା ଯାଉଛେ, ପୁରା କୁଚିଣ୍ଡାଟା ପୁରା ଉଜାଲା ଉଜାଲା ଲାଗୁଛେ। ଆଉ ଇନେ ନା ବହୁତ ଭିଡ଼, ଯେହେତୁ ମେଲା ବସିଛେ। ଆଉ ଇନେ ଗୁଟେ ଦେଖ, ଇଆଡ଼େ ସାଇଡ୍ ଦି ଆମର ଦେଖା ଯାଉଛେ ଲିଚୁ ଲାଇଟ୍, ଇନେ ବି ଗୁଟେ ମାର୍କେଟ କମ୍ପ୍ଲେକ୍ସ ଟାଇପ୍‌ର ଅଛେ। ଇଦି ବି ବହୁତ ସୁନ୍ଦର ପୂଜା ହଉଛେ, ମାନେ ଚାର୍ ଜାଗା କି ପାଞ୍ଚ ଜାଗା, ବହୁତ ଜାଗା ଏନ୍ତା ପୂଜା ହଉଛେ। ତ ଦେଖ କେତେ ଭିଡ଼ ଲାଗିଛେ ଇନେ। ତ ଏଇଟା ମଟରସାଇକେଲ ଯାଉଛେ ଏଇଟା ଭାଗ କରାବାର୍ ଲାଗି। ଦେଖ ଏଇଟା ଦୁଲଦୁଲି ବାଜି ଯାଉଛେ। ଦେଖବାର୍ ଲାଗି ଭଲ୍ ଲାଗୁଛେ, ବହୁତ ସୁନ୍ଦର ସଜା ହେଇଥିଲା ବି, ଦୁଲଦୁଲି। ଦେଖ, ଏନେ ରାବଣ ବି ଯାଉଛନ୍ ବସିକିରି ରାବଣ ପୋଡ଼ାବାର୍ ଲାଗି। ଲାଷ୍ଟ ଦେଖ ଯେ ରାବଣ ପୋଡ଼ା କେନ୍ତା ହଉଛେ। ଭିଡ଼ିଓଟା ପୁରା ଏଣ୍ଡ ତକ୍ ଦେଖବ ତ ଜାନିପାରବ। ତ ଦେଖ, ଇଟା ବି ଗୁଟେ ଲାଷ୍ଟ ଦୁର୍ଗା ମନ୍ଦିର୍, ଯେନ୍ଟା କି ଆମେ ପୁରା ଲାଷ୍ଟକେ ପଲେଇ ଆସିଛୁଁ। ଇତାର୍ ସିଆଡ଼େ ଆଉ ସଜା ନି ହେଇ। ଦେଖ, ବହୁତ ସୁନ୍ଦର। ମୁଇଁ ଦେଖ ଚାରିଆଡ଼େ ଦେଖଉଛେଁ, ଇଟା ସବୁଆଡ଼େ ଦେଖ ଲିଚୁ ଲାଇଟ୍ ଜଲା ହେଇଛେ। ସେନେ ପ୍ରୋଗ୍ରାମ ଲାଗି ବି ସଜା ହେଇଛେ, ଦେଖୁଥିବ ପେଣ୍ଡାଲଟା ସେଟା। ତାର୍ ପରେ ଦେଖ, ମୁଇଁ ତମକୁ ଜୁମ୍ କରିକିରି ଦେଖାବି ଦୁର୍ଗା ମନ୍ଦିର୍ ଭିତରଟା, ବହୁତ ସୁନ୍ଦର ଅଛେ। ଦେଖ, ଜୁମ୍ କରିଦେଲି, ପୁରା ଦିଶୁଛନ୍ ମା, ବହୁତ ସୁନ୍ଦର। ତାର୍ ପରେ ଆମେ ପଲାମା ରାବଣ ପୋଡ଼ା ଦେଖି। ଦେଖ। ତ ସମସ୍ତେ ତ ଦେଖି ପକାଲ କୁଚିଣ୍ଡାର ଦଶହରା ଆଉ ରାବଣ ପୋଡ଼ା। ତ ଯେନ୍ ମାନେ ବି ମୋର୍ ଭିଡ଼ିଓଟା ନୂଆ ଦେଖୁଛ, ସେମାନେ ପ୍ଲିଜ୍ ଟିକେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ଲାଇକ୍ ଗୁଟେ କରିଦେବ, ଆଉ ପ୍ଲିଜ୍ ଟିକେ ତମର୍ ସାଙ୍ଗମାନଙ୍କୁ ବି ସେୟାର କରିଦେବ। Thank you.